ହେ ଗାଇଜ୍, ଜୟ ମା ସମଲେଇ, welcome to my new vlog. ତ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍ ଆମର ପରିବାର ତରଫରୁ। ଦେଖିପାରୁଥିବେ, ଆମର ସବୁ ପରିବାର ଅଛୁ ହେନ। ତ ଭିଡିଓଟା ମୁଇଁ ଜଷ୍ଟ ଷ୍ଟାର୍ଟ କରିଛେ ବୋଲେ ତ ଏହାନ ଦେଖ, ଏଟା ବସିଛେ, କାଣା ଗୁଟେ ଆଇଟମ୍ଟେ ବନାମା ପହଲା ଖାଇବାର୍ ଲାଗି ବୋଲିକରି। ସକାଲୁ ଟାଇମ୍ ତ ହେଇଗଲାନ 11 ପାଖକେ। ଭିଡିଓଟା ଏହାନ ଷ୍ଟାର୍ଟ ହେଇଛେ। ତ ମୋର୍ ତରଫରୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍। ଆଉ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଆଉ ସବୁ ଓଡ଼ିଶାବାସୀ, ମୋର୍ ପଶ୍ଚିମ ଓଡ଼ିଶା ସବୁକୁ ହ୍ୟାପି ନ୍ୟୁ ଇୟର୍। ଆଉ ଆଜିର ଦିନଟା ପୁରା ଏନ୍ଜୟ କରୁନ୍, ଭଲସେ ମନାଉନ୍, ଭଲସେ ତୁମର କାଣା କେ ନୂଆ ବଛର ମନାଉନ୍। କାଣା କହେସନ୍ ମୁଇଁ କହି ନା ଜାନି ଟିକେ। ତ ଚାଲନ୍, ଭିଡିଓକେ ନ ଷ୍ଟାର୍ଟ କରି ନେଇଛେ। ତ ଇହାଦେ କିନି ଆମେ କିନି ପହଞ୍ଚି ଗଲୁ କି, ଯେନ୍ତା ପହଞ୍ଚିଲୁ କି ହେନ୍ତା ଇଆଡ଼େ କିନି ଚୁଏଲ୍ ଚୁଲା ବନେଇ ନେଇ କରି କିନି ଇଆଡ଼େ ଚଉଲଟା ଲଗା ହେଇଗଲାନ, ଯେନେ ପେନ୍ ତଦି କରି ବଲ ତ ଉଲ୍ଟା ପୁଲ୍ଟା ଟିକେ କହେସି। ଆଉ ଇଆଡ଼େ ମାଂସ ଥୁଆ ହେଇଛେ, ଦେଖିପାରୁଥିବେ ଏଇଟା। ଆଉ ଏଇଟା ଯେନ୍ଟା କି ଚିକେନ୍ ପକୋଡ଼ା ହେବା, ଇଆଡ଼େ ଅଣ୍ଡା ଚପ୍ କରା ହଉଛେ। ତ ଆମର ରନ୍ଧନିଆ ରାନ୍ଧୁଛନ୍ ଆଉ ଛାନୁଛନ୍। ଆଉ ସିଆଡ଼େ ଆମର କ୍ୟୁଟି କ୍ୟୁଟି ବାବୁକେ ଦେଖ, ଆମର ବାବୁକେ ବି ଆନି ଯାଇଛୁ ଆଜକା ଖେତ୍କେ, ଯେନ୍ଟା କି ଆମର ଖେତ୍କେ କହ ତ, ଆମର ପୁଟଲ ବାରି ଆମେ ଅଛୁ, ଭୁଜି କରୁଛୁ। ସିଆଡ଼େ ପାଟେ ଭୁଜି କରୁଛନ୍, ଶୁଭୁଥିବା ହେବା। ପଛେ ହେଲେ ଦେଖାମୁ ପରେ। ଛାନି ସାଇଲେ କି ଇଆଡ଼େ ହେନ୍ତା ଖେଇ ନେଲିନ, ଦେଖିପାରୁଥିବେ ଏଇଟା। ତ ଅଣ୍ଡା ଚପ୍ ଏକଲା ଏକଲା ଖାଉଛନ୍ ତିନ୍ ଲୋକ୍ ଆଘ, ଆଉ ଆମର ଗୀତା ନୁହେଁ ଖେସେଲ୍ ଖାଇବା ପଛେ। ସୁରୁ ଛୁଆ କିନି ମାଂସ ହାତ ହେଇଛନ୍, ଯେନ୍ଟା କି ଚିକେନ୍ ପକୋଡ଼ା କରା ହେବା ଫିର୍। ତ ଇଆଡ଼େ ତୁମେ କାଣା ହେଟା ଛାନୁଛ? ମିର୍ଚା, ମତେ ମିର୍ଚା ସକ୍ସ ଦେବ ନା। ଓ ଇଆ ଆମର ଭାତ ଇଆଡ଼େ ଦେଖିପାରୁଥିବେ, ପୁରା ମସ୍ତ ଫୁଟୁଛେ। ଇଆଡ଼େ ଅଧା ତେଲ୍ ସେନ୍ତା ହେଇଗଲାନ, ଯେନ୍ଟା କି ଚିପ୍ସ ଲାଗି ଥୁଆ ହେଇଛେ। ଚିକେନ୍ ହେବା। ହଁ, ତ ଚିକେନ୍ ଚିପ୍ସ କାଟା ନ। ଏଟା କିନି ସାଙ୍ଗମାନେ, ଆମର ଖଟା ବସା ହେଇଛେ, ଲିପି କାଟୁଛନ୍ ଧନିଆ ପତର, ଆଉ ଆମର ରାସ୍ତା ଖୁଚେ ଚିକେନ୍ ପକୋଡ଼ା। ଆଉ ମୁଇଁ ଏଟା ଲାଷ୍ଟ ଅଛି ବୋଲେ ତ ଛାନୁଛେଁ ବୋଲେ ତ। ଦେଖ, ଚିକେନ୍ ପକୋଡ଼ାଟା ଲିପି ରାନ୍ଧି କରି ଖାଇ ନଉଛେ ରେ ବୁଆ, ନା ପାର ନା ତାକୁ ନା ପାର, ସମସ୍ତଙ୍କୁ ପାରବ ପରେ ତାକୁ ନା ପାର। ତ ସିଆଡ଼େ ଆମର ଭଞ୍ଜା ଛୁଆ ଅଛନ୍, ସିଆଡ଼େ ଆମର ସୁରୁ ଛୁଆଟା ଦେଖ କଥା ହଉଛି, ଆଉ ସିଆଡ଼େ ଏଟା ଭଞ୍ଜା ଅଛନ୍, ଇଆଡ଼େ ଏମାନେ ବଇଛନ୍। ମଝିଆଟା ଆଉ ସେ କାର୍ତ୍ତିକ କେନ୍କି ଯାଇଛନ୍, ଆଉ ଲିପି ପୁରା ପେଲି ନଉଛନ୍ ଯେ ନା କହନ। ଆଉ ଇଆଡ଼େ ଆମର ରାସ୍ତା। ତ ଇଆଡ଼େ ଦେଖିପାରୁଥିବେ, ଯେନ୍ତା ଚିକେନ୍ ପକୋଡ଼ା କିନି ଛାନି ସାଇଲେ କି କିନି ସେନ୍ତା ତାପରେ ଖେଉଛନ୍। ତ ଲାଷ୍ଟ ଥିଲେ ଦୁଇ ଲୋକ, ଓ ଆମେ ସେ ଥିଲୁ ନ କହ ତ ଅଧା, ତ ଯେନ୍ଟା କି ସୁରୁ ଛୁଆ ଖେସି ଥିଲେ ନ ମଝିଆ, କାର୍ତ୍ତିକ, ମୁଇଁ, ଗୀତା କରି। ଓ ଲାଷ୍ଟଟା ତାକର ନାନୀ ଆଉ ତାକର ଭାଇ କରିଥିଲେ ନି ଗୋ। ଇଆଡ଼େ ଚୁଏଲ୍ ଖାଲି ଯାଉଛେ, ରାନ୍ଧବ ନା ରାନ୍ଧ? ଇଆଡ଼େ ଚୁଏଲ୍ ଖାଲି ଗଲାନ, ଯେନ୍ଟା କି ରାନ୍ଧମି ବୋଲଛେ, ଇହାଦେ ଅଣ୍ଡା ରାନ୍ଧମି, ତ ନୁହେଁ ରାନ୍ଧେ। ଇ ଦେଲ୍ ହେଲେ କିନି ଇଆଡ଼େ ବସା ହେବା ମାଂସ, ଯେନ୍ଟା କି ଖସି ମାଂସ, ଓ ଇଆଡ଼େ ବଏଲର ମାଂସ ହେବା। ତ ଅଣ୍ଡାକେ ଆଘୁ ରାନ୍ଧି କରି ଥୁଇନେମି, ତାପରେ ବଏଲର ମାଂସ ଏଇଟା ଅଛେ, ରାନ୍ଧି ନେଲେ ହେବା। ତ ଇଆଡ଼େ ସାଙ୍ଗମାନେ ସବୁ ସରିଗଲା, ଲାଷ୍ଟ କେଟା ଲିପି ଦେଖ ଖଉଛନ୍, ମାନେ କି ଯେତେ ଅଗିଲା ଉଛିଲା କିନି ସବୁ ତାକର୍ ଏ। ମାନେ କିନି ତାକୁ ଦେଇନିଅ, ଯେତେ ଯାହା ଦେଇନେବ କିନି ତାକର୍ଟା ପୁରା ଡଲାରେ ଡଲି ଦେଲେ ଖେଇନେବେ। ଏଟା ପୁରା ଅସୁରାନ ମେହେଜିବ ରେ। ତ ଇଆଡ଼େ ଦେଖିପାରୁଥିବେ ଆମର ବାବୁ କେନ୍ତା ବସି କରିକିନି ହେ ଅଏଲ୍ ଭାଜୁଛନ୍, ଯେନ୍ଟା କି ମଟନ୍ ହେବା। ଖୋ ଖସି ଶିକାର ବଏଲା ତ ଯେତା ଓକା ମଟନ୍। ଶିକାର ହେ। ଖସି ଶିକାର। ହଁ ତ, ମଟନ୍ ଏତେ ଅରିଜିନାଲ ଖସି ରନ୍ଧା ହଉଛି ଏଥିରେ। କମ୍ ଅନା ହେଇଛେ କହ ତ, ଯୋ ବେଶୀ ଜହ ନା ଅନା ହିଁ, ବଏଲର ତ ଆନିଥିଲୁ। ଆମେ ମାନେ ନାଇଁ ଖାଉଁ ବେଲେ ସେଥିର୍ ଲାଗି ବୋଲିଏ, ତାପରେ ଚାରି ଲୋକ ଖାଇବେ। ଚାରି ଲୋକ ଖାଇମୁ, ସେମାନେ ବି ଟିକେ ଟିକେ ଖାଇମୁ, ଜହ ନା ଖାଇମୁ। ହଁ, ସବୁ ଜିନିଷ୍ କଲେ ଟିକେ ଟିକେ କଲେ ଭଲ୍ ଲାଗ୍ସି। ତ ତାପରେ ରାନ୍ଧୁଛନ୍, ହଁ। ଆଉ ଇଆଡ଼େ ଆମର୍ ଗୀତା କିନି ମୋର୍ କ୍ୟୁଟି ସିଷ୍ଟର, ଯେନ୍ଟା କହେସନ୍ ଦେରେନ୍, ତ ମୋର୍ ଦେବରାନୀ ଏଟା ରାନ୍ଧୁଛେ ଅଣ୍ଡା। ତ ସବୁ କିଛି ସେନୁ ଅଣ୍ଡା ଅଛେ, ଲାଷ୍ଟଟା ଚିକେନ୍ ଖାଲି ରାନ୍ଧବାର୍ ଅଛେ। ଓଟା ଅଣ୍ଡା ଯୁଡ଼ିକେ କିନି ରାନ୍ଧବା। ତ ସେ ନାଇଁ ଖାଏ ଚିକେନ୍, ସେଥିର୍ ଲାଗି ବୋଲି ତାର୍ ଲାଗି ଅଣ୍ଡା ଏ। ଆଉ ସିଆଡ଼େ ଆମର୍ ବାବୁ ଆଉ ଆସ୍ଥା କିନି ଖେଲୁଛନ୍। ଆଉ ନେନ ଅଧା, ଦୁହି ଭାଇ ନେନ, ଯେନ୍ଟା କି ମଝିଆ ଆଉ ସୁରୁ ଛୁଆ କିନି ଘରକେ ଯାଇଛନ୍, ଗାଧି ଯାଇଛନ୍। ଓ ଆମର୍ ଅବସ୍ଥା ଦେଖ, ପୁରା ମସ୍ତ ଅବସ୍ଥା ହେଇଛେ। ତ ଏଟା ଆମର ଦେଖିପାରୁଥିବେ, ଏଟା ଫୁଲକୋବି ଭଜା, ଯେନ୍ଟା କି ଛନା ହେଇଛେ କହ ତ ଚିପ୍ସ ଲେଖେ। ଓ ଆମର୍ ବାବୁ ତ ବାବୁ, ଏରେ ମାଗୋ। ଆମରଟା ଏଇଟା କିନି ସରିଗଲାନ ରନ୍ଧା ବଢ଼ା ବାଇଟେନ, ଅଧା ଲାଷ୍ଟ ହେଇଗଲାନ କଥା, ଅଧା ଟିଆ ବି ଏନ, ଓ ଲାଷ୍ଟ ହେଇଗଲାନ। ଓ ଇଆଡ଼େ ଚିକେନ୍ ଭଜା ହଉଛେ, ଦେଖିପାରୁଥିବେ ଏଟା, ତ ମସଲା ଦେଇକରି ରନ୍ଧା ହେବା। ଓ ଇଆଡ଼େ କିନି ମଟନ୍ ବସା ହେଇଛେ। ଆଉ ଇଟା କିନି ସଲାଡ୍ ବନଉଛନ୍, ତ ଦୁହି ଦାଦା ଆଉ ବୁହେନ୍ ଯେନ୍ ବସି ହେଟାନ ସଲାଡ୍ ବନଉଛନ୍। ତ ଏଇଟା ସରଲେ କିନି କିଛି ପରେ କିନି ଆମେ ଖାନା ପିନା କରମୁ। ଆଉ ଯେନ୍ ମାନେ ଖାଇବେ ଆମର ଖେତ୍କେ ପଲେଇ ଆସବେ, ସଭେ ମିଶିକରି ଖାଏମା। ଆଉ ଯଦି ଯେ କାଁ ହେଲା, ମୁଇଁ ଡାକୁଛେ, ମୋର୍ ଭାଇ ମାନଙ୍କୁ ଡାକୁଛେ, ମୋର୍ ବୁହେନ୍ ମାନଙ୍କୁ ଡାକୁଛେ, ମୋର୍ ନାନୀ ମାନଙ୍କୁ, ସମସ୍ତଙ୍କୁ ଡାକୁଛେ। ଆମର୍ ଖେତ୍କେ ପଲେଇ ଆସ, ସଭେ ମିଶିକରି ଖାଏମା, ହାପି ନ୍ୟୁ ଇୟର୍ ବନାମା, ଭୋଜି ବନାମା, ଖାଏମା, ସବୁ କର୍ମା। ଆମେ ଅଛୁଁ ବାଡ଼ ପାହାଡ଼ ତଲେ, ତ ସେ ହେଇଟା ଦିଶୁଛେ ପାହାଡ଼। ତ ଇହାଦେ ଶାଶୁ ମା ଘରେ ପଲେଇ ଆସିଲେନ ଘରୁ, ତ ଘର୍ ଆମର୍ ପୁରା ଖାଲି ପୁରା, ତ ଟେଣ୍ଟ ଦେଇ ଦୁଆ କରି ଆସିଛନ୍। ଓ ଆସିଲେ କି କିନି ପୁରା ବସି ପଡଲେନ, ଯେନ୍ଟା କି ଖସି ମାଂସ ସେନ ରନ୍ଧା ହଉଛେ, ତ ଦେଖି ଦେଖିଲେ କେନ୍ତା ରାନ୍ଧୁଛ କହି କରି। ତ ଘର୍ ପୁରା ଆମର୍ ଛିନା, ତ ଆମର୍ ବାବୁ ତ ଶୁଇ ପଡିଥିଲାନ, ଆଉ ନା କହନ। ଫାଇନାଲି ସାଙ୍ଗମାନେ, ଆମରଟା ସରିଗଲା। ଆଉ ଇହାଦେ ଖାଇବାର ପିଇବାର ଲାଗି ବସି ଗଲୁ ନା, ଦେଖିପାରୁଥିବେ। ମୁଇଁ ବ୍ୟାକ୍ କ୍ୟାମେରାରେ ଆପଣମାନଙ୍କୁ ଦେଖେଇ ନଉଛେ, ଦେଖ। ମାନେ କି ପୁରା ପରିବାର ଏକାଠି, ମାନେ କି ପୁରା ଫ୍ୟାମିଲି ଇହାଦେ ପୁରା ଗୁଟେ ନୂଆ ଛୁଆଟା ଦେଖ, ଖାନା ପିନା ରୋଷେଇ। ଆଉ ଆମର ବାବୁ ବି ଅଛେ, ତ ବ୍ୟାକ୍ କ୍ୟାମେରା ଟିକେ ଦେଖେ। ତ ଏଇଟା ଦେଖ, ବଣ୍ଟା ସଣ୍ଟା ସବୁ ଆରମ୍ଭ ହେଇଗଲାନ। ଏଇଟା ଦେଖ, ପୁରା ଫ୍ୟାମିଲି। ତ ଲିପି ଘର ତ ଆମେ ସେମାନେ ଖାଲି ନୁହେଁ ବସନ୍, ବସବେ କେନ ଯେ କି ଜାନେ ବୋଲ ତ, ବାଟ ଘାଟ କେନ ହେନ ବସି ନେବ, କିନ୍ତୁ ତୁମେ ବସି ନେ ତ ଆମକୁ ଦେଇ ନିଅ ଯେ, ପୁରା ଚୁଟିଆ ପଟେଇ ନିଅ, କାଣା କେ କେ ଖାଇବେ କେ ପଚର। କେତେ ଆଉ ଦଉଥିବ ନା। ତ କାଁ କାଁ ତୁନ୍ ହେଇଛେ ଟିକେ ମୁଇଁ ଦେଖେଇ ନଉଛେ, ଦେଖ। ଅଣ୍ଡା, ଦାଏଲ୍, ଚିକେନ୍, ମାନେ ବଏଲର୍ ଶିକାର, ଫୁଲକୁବି, ମଟନ୍, ପାତଲଘଣ୍ଟା ଖଟା, ପାପଡ଼, ସଲାଡ୍, ଆଉ ଏଟା ଲିପି ଦଉଛନ୍, କାଣା କେଟା? ଛତି। ଛତି, ଯେନ୍ଟା କି ପୁଆଲ ଛତି ଏ, ବଟନ୍ ଛତି ନୁହେଁ ସେ। ତ ଲିପି ଆଉ ତାମାନେ ଏଟା ବଣ୍ଟା ବଣ୍ଟି ଚାଲିଛେ। ଆଗୋ ମାଂସ କେ ଦେଇ ନିଅ। ହଁ। ବାବୁ, ତତେ ନା ପୁଷାଲା ରେ ଭୁଜି? ଏଇ, କେନ୍ କେ ଦେଖୁଛୁ? ତୋରଟା ଫେର୍ ବେଶୀ ହେଲେ କାଁ କରବୁ କହ, କପିରାଇଟ୍ ଆସି, ସେଇଟା ଆସି। ତ ଇଆଡ଼େ ଲିପିଟା ସବୁ କେଁ ହେଲା ବୋ, କାନ୍ଦୁଛୁ? ଇଆଡ଼େ ଆଉ ସେନ ଗୁଟେ ପାର୍ଟି ଅଛନ୍, ସେ ହେନ ବୋଲ ତ ସେ ଗଛ୍ ଯେନ୍ ଦିଶୁଛେ, ଗଛ୍ ନ ଯେ ତାଙ୍କର ବକ୍ସ ଫକ୍ସ ବଜଉଛନ୍ ବୋଲ ତ, ଆମର ଆଡ଼େ ଟିକେ ନା ଶୁଭେ। ଏକ ଚୁଟିଆ ଦେଇ ନିଅ ସବୁ ମାଂସ ଟିକେ ଟିକେ ସମସ୍ତଙ୍କୁ। ଡବଲ ନାଇଁ, ଏକ ଚୁଟିଆ ଦେଇ ନିଅ ଟିକେ ଟିକେ ଏନ୍ତା ଜାନି ଜାନି। ଚାମୁଚ ଏନ୍ତା ଲଗା। କିଏ କେନ୍କେ ଯିବା? ହେରା କମ୍ କମ୍ ଦେ ତ କିନି, ହେ ଶିକାର ଦେଇ ନେଇଥ। ଇଆଡ଼େ ଆମର ଖାନା ପିନା ଫାଲେ ଆମରଟା ସଲା କି, ଇ ଫାଲେ ବସିଗଲେନ ଦେଇ ଥୋଇ କରି। ଆଉ ସିଆଡ଼େ ଆମର ବାବୁ ଦେଖୁଛେ, କାଁ କରବା କହ। ତାହାକେ ଭାତ ନୁହେଁ ଖୋ କିନି, ସେଥିର୍ ଲାଗି ବୋଲିକି ସେ ତାକେ ଖାଇବାର ପିଇବାର କିଛି ନା ଦେବା। ଆଉ ହେ ଦେଖ, ଦେଖ, ନୂଆ ବଛର ନୂଆ ଉତ୍ପାତ ହେଇ ଖାଉଛନ୍। ଦେଖ, ସବୁଆଡ଼େ ଭାତ ଲାଗି। ତ ଦେଖ କେନ୍ତା ଅଣ୍ଡା, କେତେଟା ଆଇଟମ୍ ହେଇଛେ ଦେଖ ହୋ, ସବୁ ଖାଇ ନେବେ ପରେ ଇହାଚିନି। ହେ ଗଞ୍ଜା ଖାଇମୁ ବୋଲୁଥିଲେ, ଡାଲିଆ ଥୁଁ ଯେ ନା ଖାଇମୁ ବୋଇଲି। ମତେ ଡାଲିଆ ସହିତ ଖାଇମୁ ବୋଇଲି ମୁଇଁ ବୋଲୁଥିଲି ଇହାଚିନି। ସାଙ୍ଗମାନେ, ଆମର ଖାନା ପିନା ସଲାନ, ବାବୁ ଦେଖିରେ ନହୁକାର ଦଉଛେ। ଆଉ ଇଆଡ଼େ ଦେଖ, ଲିପି ଘରେ ସବୁ ଖୁରି ନା, ଇହାନ୍ ତାକର ପାଲିଆ ମାଜି ଯିବାର ଲାଗି ବାହାରିଲେନ। ଆଉ ଦେନ ଆଚାର ଖେଇ ଖେଇ। ସେଟା ଦି ପଟ ଦେଖ ଶୁଇଛ। ଇଏ ବା ମୋବାଇଲ ଲାଗି କେନ୍ତା ହଉଛେ, ସେ ଆମର ଚାଟି ଯେନ୍ତା କନ ଖୁଇକିନା ସବୁ ମାଜବାର ଲାଗି ଦେଖ। ଇଆଡ଼େ ଦୁଇ ଲୋକ ଶୁଇଛନ୍ ହେଟା। ଆଉ ଇହାନି ଯିବେ ମାନେ ମାଜି, ତ ଏଟା ବାହାରିଲେନ। ଖ ପିଅ ଖୁରିକିନା ଆଉ ଶୁଇବ, ଆଉ ଶୁଇବ ବୋଲା। ଖାଇସାରିଲେ ଶୁଇବ। ଆଉ ଉପରେ କି ବାହାରୁ ଯିବା। ଇଏ ବୁଆରେ ସେ ତାକେ ଦେଖ ବୋ ରଡ଼ା। ହଁ, ଏନ୍ତା କର ଏଟା। ଖାଲି ସାଙ୍ଗମାନେ, ଆମର ଖାନା ପିନା ତ ସଲା ହୋ, ଦେଖ, ଖାନା ପିନା ସଲା, ସେମାନେ କେନ୍ ଦିଅଉଛନ୍ ଦେଖ ତ। ପୁରା ମଜା ତୁମେ ଦେଖ ତ। ଖାନା ପିନା ସଲା, ଇହାଦିନି ପାଲି ମାଝି ଯିବାରେ, ଆଉ କାଁ କରବେ କହ? ତ ଇହାନି ଏଟା ମାଝି ଯାଉଛନ୍। ଆଉ ଇଆଡ଼େ ଖାନା ପିନା ଇଆଡ଼େ ଖାଇ ଖୁଆ କରି ସବେ ଡେରାଙ୍ଗ ଦେଶନା କଲେନ। ଆଉ ଇଆଡ଼େ ସେମାନେ ମାଝି ମୁଜା ଯାଉଛନ୍, ମାଝି ମୁଜା କରି ଆଇଲେ ତାପରେ ଘର ଭାଗିସ୍।